ଜୁହାର, ଜୟ ମା ମାଣିକେଶ୍ୱରୀ। ତ ଗାଇସ୍, ମୁଇଁ ଜଷ୍ଟ ଇଟା ଆମର୍ ଗାଁନୁ ଜୁନାଗଡ଼ ବାହାରୁଥିନି ଆଉ ବଡ଼ମା ଜଣେ ଆମର୍ ଗାଁ ଛକ୍ ନେ ବସିକିନା ହାତ୍ ମାରଲେ। ତ ମୁଇଁ ପଚାରଲି, "ବଡ଼ମା, କାଇଁ ଯିବ?" ବୋଲିକିନା। ତ ସେମାନେ କହେଲେ, "ନାଇଁ, ବେଲପଡ଼ା ଯିବି" ବୋଲିକରି। ତ ମୁଇଁ ଯିବାର୍ ଥିସି ଜୁନାଗଡ଼, ତ ବଡ଼ମା କହେଲେ ବେଲେ ସେମନକେ ମୁଇଁ ଛାଡ଼ବାର୍ ଲାଗି ପଲେଇ ଆଇସି ବେଲପଡ଼ା ଛକ୍। ଆଉ ଚାଲ ଯିମା, ଭିଡିଓକେ ଦେଖମା। କେନ୍ ଗାଁ ଯିବ ଗୁନି? ବେଲପଡ଼ା। ବେଲପଡ଼ା? ହଏ। ବସ। ଏଟା ଖୁଲି ନାଇଁ। ଘିଚ, ଆରେ ଘିଚ, ଉପରେ ଘିଚ। କେନ୍ ଯାଇଥିଲ? ହାଁ? କେନ୍ ଯାଇଥିଲ? ହେ, ଆମର୍ ନାନୀ ଘରକେ ଗୋ। ଇ ଅପରେସନ୍ କଲୁ ଯେ ଯାଇଥିଲୁ ବୁଆ। ଜୁନାଗଡ଼ ଯାଇଥିଲ? ହାଁ? ଜୁନାଗଡ଼ ଯାଇଥିଲ? ହଏ, ହଏ। ହଁ, ହଁ। ଜୁନାଗଡ଼ ଯିବାର କଥା, ତମକେ ଦେଖଲା ହାତ ମାରଲା କେ ନି ଦଉଛେ ଇଟା। ଆଉ ବୋଲେ ସନ୍ ନି ଦିଅ ବୁଆ, ଧର୍ମ ଲାଗବା। ପଇସା ପତର ଲୋକ୍ କେ ନାଇଁ ନିଏ। ସାହାଯ୍ୟ ଟିକେ କର। ହଏ। ବୋଲେ କରୁଛ ବୁଆ। କେନ୍ ନା ବଡ଼ମା? ଇ ଛକ୍। ହଁ, ହଁ। ବୁଆ ନାଇଁ ଖୁଲି ହେବାର ବୁଆ। ଖୁଲି ହେବା, ବୁଝା ନା। ଇଟା ହଉଛେ ଆମର୍ ଗାଁ ଛକ୍ ଆଉ ବଡ଼ମା ଏଇନା ବସିକିନା ମକେ ହାତ ମାରଲେ। ତ ଗାଇସ୍, ବଡ଼ମାକେ ଫାଇନାଲି ମୁଇଁ ଛାଡ଼ିକିନା ଇଟା ପଲେଇ ଆସଲି। ଆଉ ମୁଇଁ ବାହାରିଛେ ଇଟା ଜୁନାଗଡ଼। ଭିଡିଓ ଭଲ ଲାଗିଥିଲେ ଲାଇକ୍, କମେଣ୍ଟ, ସେୟାର ଆର୍ ଫଲୋ ଗୁଟେ ମାରିଦେବ। ଜୟ ମା ମାଣିକେଶ୍ୱରୀ, ଜୟ କଳାହାଣ୍ଡି।